ସମକୁ ମୋର୍ ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆଉ ଆଜକା ହଉଛେ 10 ତାରିଖ। ଆଉ ଆଜକା ଆମେ ଗୁଟେ ନୁ ରାନ୍ଧୁଛୁଁ, ଆମର୍ ଜ୍ୟୋତ୍ସ୍ନାକେ ନେଇ ଆସୁଛନ୍ ବୋଇଲେ କିନି। ଆଉ କାଏଲ୍ ତ ବ୍ରତ ଥିଲା, ଗୁରୁବାର ଆର୍ ଶୁକ୍ରବାର। ଏଟା ଦେଖୁନ୍, ଭାତ୍ ବି ହେଇଗଲାନ, ବଡ଼୍ ବନ୍ଥି ରାନ୍ଧିଛେଁ। ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ଫିର୍ ଦେଖମା। ଆଉ ଇଆଡ଼େ ଆମର୍ ଜ୍ୟୋତ୍ସ୍ନା ବିଟିଆରା କାଟୁଛନ୍ ପନିର୍। ଏଜା ଆମେ ଗୁଟେ ନୁ ରାନ୍ଧୁଛୁଁ, ଆଜକା ଆମର୍ ଜ୍ୟୋତ୍ସ୍ନାକେ ନେଇ ଆସୁଛନ୍ ଯେ। ଆଉ ଇଆଡ଼େ ମୁଇଁ ଛାନୁଛେଁ କୁବି, କୁବି ତରକାରୀ ଛାନି କରି ରାନ୍ଧମୁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ ଭିଡିଓକେ। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ଟେ ବି କରୁନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ ବି କରିଦଉନ୍। ତ ମୁଇଁ କିନି ପହେଲା ସବୁକେ ଛାନି ନେଲି। ଛାନି ନେବ ବେଲେ କିନି ମସଲା କଷଲା ବେଲେ ତୁନ୍ଟା ହେଇଯାଏସି ନ। ତ ଦେଖୁନ୍, କୁବି ତରକାରୀ ବି ହେଇଗଲାନ, ତାର୍ ପରେ ପନିର୍କେ ବି ଛାନିକରି ରଖିଥିଲି। ତ ପହେଲା କୁବିକେ ରାନ୍ଧି ନେଲି, ତାର୍ ପରେ ଇଟା କିନି ପନିର୍ ରାନ୍ଧବାର୍ ଲାଗି। ପନିର୍କେ ଆଜକା ଗୁରସ୍ ଦେଇକରି ରାନ୍ଧମି। ବେଲେ ଆମର୍ ଜ୍ୟୋତ୍ସ୍ନା କହେଲେ, ଆଜ୍ ଗୁରସ୍ ଦେଇକରି ରାନ୍ଧବ କାକି ବେଲେ, ବେଲେ କିନି। ଆଉ ଆଜକା ଲାଇନ୍ ବି ପଲେଇ ଯାଇଥିଲା ବେଲେ ମଝିଆ ନାନୀ କିନି ସିଲ୍ ନୁ ବାଟିଥିଲେ ମସଲା, ଲେସୁନ୍ ଆଉ ଅଦା ଆଉ ଅଏଲ୍ ଟିକେ ପନିର୍ ଥି ଦେବାର୍କେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଚୁଲ୍ହି କିନି ଘେକେ ହେଇଯାଏସି ସବୁ ଜିନିଷ୍। ତ ମିର୍ଚା ନାଇଁ ବାଟି ବେଲେ ମିର୍ଚା ଗୁଣ୍ଡ ଟିକେ ଦେଇ ନଉଛେଁ, ବେଶୀ ଦେବ ବେଲେ ରାଗ୍ କରସି, ରାଗ୍ ମିର୍ଚା ଏ ବେଲେ କିନି ଟିକେ ମିନ୍ତାଲ୍ ଦେଇ ନଉଛେଁ। ଆଉ ଇଟା କିନି ପନିର୍ ମସଲା ବି ଥିଲା, ତ ପନିର୍ ମସଲା ଟିକେ ଦେଇନେଲେ ଭଲ୍ ଲାଗ୍ସି। ତ ଆଜକା ଗୁଟେ ନୁ ରାନ୍ଧୁଛୁଁ ବେଲେ କିନି ଏନ୍ତା ମିଶି ଗୁଲି କରି ରାନ୍ଧବ। ସବୁଦିନ ତ ଅଲଗା ଅଲଗା ଖାଏସୁଁ, ତ କୁନୁଆ କମ୍ ଆସ୍ଲେ ଗୁଟେ ନୁ ରାନ୍ଧଲେ ଭଲ୍ ଲାଗ୍ସି। ଆଉ ଆମର୍ ଜ୍ୟୋତ୍ସ୍ନା କିନି ପଲେଇ ଗଲେ ପୁରା ଘରଟା ଛିନା ଲାଗ୍ସି। ତ ସଭେ ଯେତ୍କି ଆମର୍ ଜ୍ୟୋତ୍ସ୍ନା ଏକ୍ଲା ହେତ୍କି। ତ ଜ୍ୟୋତ୍ସ୍ନା ଯେତେବେଲେକେ ଘରେ କିଏ ଆସ୍ଲେ କିନି ପୁରା ଗହଲ୍ ଗହଲ୍ ଲାଗ୍ସି, ଆଉ ଘରୁ ପଲେଇ ଗଲେ ପୁରା ଘରଟା ଛିନା ଲାଗ୍ସି। ଆଉ ଘରେ କେହି ନାଇଁ ଥାନ୍, କ୍ରିଷ୍ଣା ଯାଏସି ପଢ଼ି, ସେ ଆମର୍ ସ୍ୱପ୍ନା ତାକର୍ ଭାବେ ଥିସନ୍, ସେ ଆମର୍ ବାବୁ ଯିବା ପଢ଼ି, ସେ ରୂପେଶ୍ ବି ନାଇଁ ଥାନ୍ ବେଲେ କିନି ଆମର୍ ଘରଟା ପୁରା ଛିନା ଲାଗ୍ସି। ଆଉ ଆମର୍ ଜ୍ୟୋତ୍ସ୍ନାକେ କିନି ପୁରା ବହୁତ୍ଟେ ଆସି ଦେସନ୍, ଯେତେବେଲେ ମନ୍ କଲେ, ଭଲେ ପଛେ 2-4 ଦିନ୍ ରହେସନ୍, ଫିର୍ ପଲେଇ ଯାଏସନ୍। ତ ବାକି ଆସି ଦେସନ୍। ତ ସବୁ ତୁନ୍ ଶାଗ୍ ହେଇ ସାରଲା। ତ ମାଛ ମାଂସ ଅଧା ଜଣ୍ ନାଇଁ ଖାନ୍ କିନି ବେଲେ କିନି ମୁଇଁ ମାଛକେ ପଛେ ଛାନ୍ମି ବୋଲି ରଖିଥିଲି। ତ ଏଟା ହଲ୍ଦି ଟିକେ ଦେଇନେଇଛେଁ। ଆଉ ସୁର୍ଷୋ ତେଲ୍ ଥି ଛାନ୍ବୁ ଆଉ ରାନ୍ଧବୁ ବେଲେ ନାନୀ, ବେଲେ କିନି ଏଟା ସୁର୍ଷୋ ତେଲ୍ ଟିକେ ଦେଇନେଲି। ତ ତେଲ୍ ବି ଗରମ୍ ହେଇଗଲାନ। ପହେଲା ମାଛ୍କେ ଛାନି ନେମି, ତାର୍ ପରେ ରାନ୍ଧମି। ଆଉ ଭାଜି କରିକି ରାନ୍ଧଲେ ବି ଭଲ୍ ଲାଗ୍ସି, ବାକି ଛାନି କରି ରାନ୍ଧଲେ ଟିକେ ଅଲଗା ଟେଷ୍ଟ ଆଏସି। ଆଉ ଭାଜି କରି ଟିକେ ରାନ୍ଧବ ବେଲେ ବି ତାର୍ ଅଲଗା ଟେଷ୍ଟ ଆଏସି। ତ ଏଟା ପିଆଜ୍ ଟିକେ ଆଉ ପତାଲି ବି କାଟି କରି ରଖିଛେଁ। ଆଉ କାହା କାହାକେ ମାଛ୍ ତରକାରୀ ଭଲ୍ ଲାଗ୍ସି ଯେ କମେଣ୍ଟରେ ବତାବେ। ମାଛ୍ର ଝୋଲ୍ କିନି ବଢ଼ିଆ ଲାଗ୍ସି, ମାଛ୍ ଭଜା ବି ଭଲ୍ ଲାଗ୍ସି, ମାଛ୍ ତରକାରୀ ବି ଭଲ୍ ଲାଗ୍ସି। ଆଉ ଚୁଲ୍ହି କିନି ସବୁ ଜିନିଷ୍ ଘେକେ ହେଇଯାଏସି, କାଠ୍ ଯଦି ଶୁଖାଟା ଅଛେ ବେଲେ କିନି ସବୁ ଘେକେ ହେଇଯାଏସି ଚୁଇଲ୍ ନୁ। ଆଉ କେନ୍ତା ମସ୍ତ ଜୁଏ ବି ପହଁଟୁଛେ। ତ ଏଟା ପିଆଜ୍ ବି ଭାଜି ହେଇଗଲାନ। ଆଉ ଏଥି କିନି ଚଟନି ପତର୍ ବାଟିଥିଲି ବେଲେ କଲର୍ ପୁରା ଶାଗୁଆ ଦିଶଛେ। ଆଉ କିନି ଧନିଆ ପତର୍ ତ ବହୁତ୍ଟେ ମିଲୁଛେ ଇହାଦେ, ବେଲେ ବାଟି କରି ଦେବ ବେଲେ କିନି ମାଛ୍ ଥି ବଢ଼ିଆ ଲାଗ୍ସି, ତାର୍ କହର୍ ପୁରା ଅଲଗା ଲାଗ୍ସି। ଆଉ ଆମର୍ କାଣା, ଆମେ ଗାଁ ଗହଲିର୍ ଦେଶୀ ଲୋକ୍, ଦେଶୀ ରନ୍ଧା। ଆଉ ଏନ୍ତା ରନ୍ଧା ବଢ଼ା କାହା କାହାକେ ଭଲ୍ ଲାଗ୍ସି ଯେ ବି କମେଣ୍ଟରେ ବତାବେ। ତ ମାଛ୍ ଥି ଟିକେ ପତାଲି ଟିକେ ବେଶୀ ଟିକେ ନାଇଁ ଦେଲେ ବି ଭଲ୍ ନାଇଁ ଲାଗେ। ବନେ ଟିକେ ପତାଲି ଦେଇଛ ବେଲେ କିନି ଭଲ୍ ଲାଗ୍ସି। ଆଉ ଏନ୍ତା ଥି କିନି ଆମୁଲ୍ ଦେଇକରି ରାନ୍ଧଲେ ବି କିନି ବହୁତ୍ ବଢ଼ିଆ। ଆମୁଲ୍ ଦେବ ଆଉ ରାନ୍ଧବ ବେଲେ ମାଛ୍ର ଝୋଲ୍ କିନି ପୁରା ତାର୍ ଅଲଗା ଟେଷ୍ଟ ଲାଗ୍ସି, ଖାଲି ଆମୁଲ୍ ଦେଇକରି ରାନ୍ଧଲେ। ତ ଏଟା ପାଏନ୍ ଟିକେ ଦେଇନେଲି, ତ ପାଏନ୍ ଫୁଟିଗଲା। ତାର୍ ପରେ ଯେନ୍ ରଖିଥିଲି ଛାନିକରି ମାଛ୍ ସବୁ ଦେଇନେମି। ତ ଦେଖୁନ୍ କେନ୍ତା ସୁନ୍ଦର୍ ଦିଶଛେ ମାଛ୍ ତରକାରୀ। ତ କାହା କାହାକେ ଭଲ୍ ଲାଗ୍ସି ଯେ ବି କହେବେ। ତ ଏଇଟା ମୁଇଁ ମାଛ୍ ଟିକେ ଫୁଟିଗଲେ ଓହ୍ଲେଇ ନେମି। ତ ଛାନ୍ଲା ହେଇଥିଲା କିନି, ତ ଆଉ ବେଶୀ ଯଦି ଘାଣ୍ଟି ନେବ ବେଲେ ବିଲି ଯାଏସି ମାଛ୍ଟା। ତ ଦେଖୁନ୍, ମାଛ୍ ବି ହେଇଗଲାନ, ଫୁଟିଗଲେ ଟିକେ ହେଇଗଲା। ଆଉ ମାଛ୍ ତୁନ୍ ତରକାରୀ ବି ହେଇଗଲାନ, ଦେଖୁନ୍ କେନ୍ତା ସୁନ୍ଦର୍ ଦିଶଛେ। ତ ଇଟା ଚଟନି ପତର୍ ଟିକେ କାଟିକରି ଦେଇନଉଛେ, ଆଉ କାଟିକରି ଦେଇନେବ ବେଲେ ବି ଟିକେ ବଢ଼ିଆ ଲାଗ୍ସି। ମିଲୁଛେ ତ ଚଟନି ପତର୍ ଇହାଦେ ବେଶୀ, ତ ଦେଇନେଲି ଟିକେ। ଆଉ ଦେଖୁନ୍, ଫୁଟିଗଲାନ ଇହାଦେ। ତ ଇଟା ଦେଖୁନ୍ କେନ୍ତା ସୁନ୍ଦର୍ ଦିଶଛେ, କଲର୍ ପୁରା ବହୁତ୍ ବଢ଼ିଆ ଦିଶଛେ ଆଉ ବହୁତ୍ ବଢ଼ିଆ ଲାଗୁଥିଲା ବି ଆମର୍ ମାଛ୍ ତରକାରୀ। ତ ତ ଇଟା ବାଢ଼ିଛେଁ ମୁଇଁ ଟ୍ରେ ମାନକୁ। ତ ଆମର୍ ଆଜିର୍ ବେଲାନିର୍ ଖାଏବାର୍ ଥି ହେଇଥିଲା ପତାଲି ଖଟା, ମୁଗ୍ ଦାଏଲ୍, ମାଛ, ଶାଗ୍ ଆଉ କିନି ପନିର୍। ଯେ ତୋର୍ ଇରା ତୋର୍ ବଡ଼ବାପା ବାବୁ ଘରେ ଯିବେ ଯେ। ଓ କାଣା ଗାଧେ? ଇଆଡ଼େ ଛାନୁଛନ୍ ନାନୀ ପାପଡ଼। ଆଉ ଇଆଡ଼େ କିନି ଆମର୍ ଜ୍ୟୋତ୍ସ୍ନା, କ୍ରିଷ୍ଣା, ସପନା, ଆମର୍ ସେ ଅନୁ ଆଉ ଆମର୍ ଗୀତା ସଭେ ଇଟା ଆମର୍ ରନ୍ଧା ଘରେ ଖାଇ ବସିଛନ୍। ସିଆଡ଼େ କିନି ମନୋଜ ପିଲାମାନେ ଖାଇ ବସିଥିଲେ, ତ ଇଆଡ଼େ ବସିଛନ୍ ଖାଇ, ତ ଭିଡିଓ ଟିକେ ବନେଇ ନେଇଛେଁ। ଆଉ ଖାଇ ଖୁଆ ସାରଲେ, ତାର୍ ପରେ ଟିକେ ବାଗିର୍ ବସଲେ, ତାର୍ ପରେ ଏଟା ଆମର୍ ଜ୍ୟୋତ୍ସ୍ନାର ଯିବାର୍ କେ ବାହାରି ଗଲେନ। ଆଉ ଶୀତ୍ ମାସେ ଘାଏକେ ବେଲ୍ ବୁଡ଼ି ଯାଏସି, ତ ବଢ଼େ ପୁରୁ ଯିବାର୍ଟା। ତ ଆଜିର ଛୋଟିଆ ଭିଡିଓଟେ, ଭିଡିଓକେ ଦେଖୁନ୍, ଭିଡିଓକେ ଲାଇକ୍ ଟେ ବି କରୁନ୍, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର ବି କରୁନ୍, ତ ଏନ୍ଜୟ କରୁନ୍। ଆଉ ଆମର୍ ସେ ଜୁଏଁ ବାବୁ କିନି ନିଜେ ଗାଡ଼ି ଚଲାସନ୍ ବେଲେ କିନି ଯେତେବେଲେ ବେଲେ ସେତେବେଲେ ମନ୍ କଲେ ପଲେଇ ଆସନ୍, ତାକର୍ ଗାଡ଼ି ଅଛେ। ଏଟା ଆମର୍ ଚୁଲବୁଲି ଅନୁ ବି ବହୁତ ବଢ଼ିଆ ନିନି।